ଏଛେନ୍ ଆମେ ଆସିଛୁ ଆମର୍ ସ୍କୁଲ ଭାଇ, 5 ବରଷ ପରେ। ଏଖେନ୍ ତ ଆସିଛୁଁ, ହେଲେ ଏଛେନ୍ ଟିକେ ବହୁତ, ମାନେ ସବୁ ସ୍କୁଲନେ ଟିକେ ଥିସି ରେଷ୍ଟ୍ରିକ୍ସନ୍, ତ ପହେଲା ସାର୍ଙ୍କ ସାଙ୍ଗେ ଆମକୁ ଭେଟ୍ କରିକି ଦେବେ କି ନି କି ଜାନେ। ତ ଚାଲ ଯିମା, କାଣା ହଉଛେ ଦେଖୁଁ। ଡର ବି ଲାଗୁଛେ ଆକ୍ଚୁଆଲି। ପହେଲା ଆମର ମିଠାଟା ବହରେଇ ପକଉଁ। ହେ, ଫାଇନାଲି ଆମକୁ ଦେଲେ ଢୁକିକି। ଢୁକିକି ଦେଲେ ତ ଚଲୋ ୟାର, ଖୁସି। ସାର୍ଙ୍କୁ, ଏ ଆସ, ଆସ, ଆସ। ହ୍ୟାଲୋ। ତୁମେ କେତେ ସାଲର? 2019। 2019ର ଛୁଆମାନେ ଆଇଛନ୍, ଆଜ୍ଞା ଆମକୁ ଭେଟ୍ କରମୁ ବୋଲଛନ୍। ଦିଅ। Thank you, ନାନୀ। ଆମେ ସମସ୍ତେ ଏଖେନ୍ ଆମର ସ୍କୁଲକେ ଆମେ ଯାଉଛୁ। ଆରେ, ଆରେ, ଦେଖ, ୱେଲକମ୍। ଆମେ ବି ଦିନେ ଦିନେ ରଙ୍ଗୋଲି ବନଉଥିଲୁ ଆମେ ବସି। ପୁରା 5 ବରଷ ପରେ ଇଟା ଆମେ ଆସିଛୁ ଆମର୍ ସ୍କୁଲ। ସ୍କୁଲ ତ କିଛି ଚେଞ୍ଜ ନାଇଁ ହେଇ, ଯେନ୍ତା ଥିଲା ସେନ୍ତା, ଖାଲି ଏତେ ଯେ ତାର୍ କଲର୍ଟା ଚେଞ୍ଜ ହେଇଛେ। ଆଉ ଆମର୍ ଯେନ୍ ତଲ୍ଟା ଥିଲା, ଇଟା ଥିଲା ଆମର୍ ବାଏଲ୍, କିନ୍ତୁ ଏଛେନ୍ କରିଦେଇଛନ୍ ସିମେଣ୍ଟ। ଆଉ ଇନେ ଯେନ୍ ଅଛେ ଗଛ୍, ଇଟା ତ ଏନ୍ତା ନି ଥେଇ, ତାର୍ ରାଉଣ୍ଡଟା ଇଟା ଟିକେ ଚେଞ୍ଜ କରିଛନ୍। ଆଉ ଇ ଯେନ୍ ରୁମ୍ ଅଛେ, ଇନେ କିନି ଆମର୍ କେନ୍ସି ବି ମାନେ ହଉଥିଲା, କମ୍ପିଟିସନ୍ ହଉ, କିଛି ବି ମିଟିଂ ଇନେ କରାଯାଉଥିଲା। ଆଉ ହଁ, ଯେତେବେଲେ ଆମେ ସ୍କୁଲକେ ପହଞ୍ଚଲୁ, ହେତେବେଲେ ତ ପହେଲା ଆମେ ଭେଟ୍ ହେଲୁ HM ସାର୍ଙ୍କର ସାଙ୍ଗେ। ତାଙ୍କର୍ନୁ ଟିକେ ପରମିସନ୍ ନେଇକରି ପଲେଇ ଗଲୁ ଆମେ କ୍ଲାସ୍ ରୁମ୍କେ, କାଏଁଯେ କି ଏଛେନି ତ ପୁରା ସବୁ ରୁମ୍ ମାନେ ସ୍ମାର୍ଟ କ୍ଲାସ୍ ହେଇଯାଇଛେ। ତ ଆମେ ତ ଦେଖବାର୍ ଲାଗି ବହୁତ ଏକ୍ସାଇଟେଡ୍ ଥିଲୁ। ଆଉ ଖାଲି ମୁଇଁ ଭିଡ଼ିଓ ନାଇଁ ବନଉଥି, ଆମେ ଯେତେ ବି ସବୁ ଥିଲୁ, ସମସ୍ତେ ଭିଡ଼ିଓ ବନଉଥିଲୁ। ଏଇଟା ହଉଛି ଆମର ବେଲ୍, ଯେନ୍ଟା କି ଆମେ ଇନେ ଗାଉଥିଲୁ, ଇନେ ଆମେ ପ୍ରେୟାର ଗାଉଥିଲୁ, ଇନ ମୋର୍ ନାଁ ଥିଲା, ଇନ ମୋର୍ ନାଁ ଥିଲା, ଇନ। क्या बात है सर, क्या बात है सर! ଏ, ଇନ ମୋର୍ ନାଁ ଥିଲା ୟାର, ଇନ ମୋର୍ ନାଁ ଥିଲା। ଉପରକେ ଯାଉନ୍ କି ତ ପହେଲା ଆମର୍ କ୍ଲାସରୁମ୍ ଯେନ୍ ଥିଲା, ହେନେ ତ ପହେଲା ଆମର୍ ନାଇନ୍ଥ କ୍ଲାସ୍ ଥିଲା। ହେଲେ ଏଛେନି କାଏଁ ରୁମ୍ ଅଛେ ଯେ ସେଟା ତ ଆମେ ଜାନିନି। ତାର୍ ପରେ ଯେନ୍ ରୁମ୍ଟା ପଡୁଛେ, ଇଟା ଥିଲା ଆମର୍ ଏଇଟ୍ କ୍ଲାସ୍। ଆଉ ଇଟା ହଉଛେ ଆମର୍ 6 କ୍ଲାସ୍। ଦେଖ, କେତେ ଚେଞ୍ଜ, ବହୁତ ଚେଞ୍ଜ ହେଇଛେ, ବହୁତ। ଆରେ ବାପରେ, ବ୍ଲାକ୍ ବୋର୍ଡ ବି ଦେଖ, ଏ ଓପନ୍ ମାନେ କ୍ଲୋଜ୍ କରବାର୍ ବାଲା ବି ଅଛେ ସବୁ ଇଟା। ଆମର୍ ବେଲେ ଇ ସବୁ ନାଇଁ ଥି ସୁବିଧା, ଆମେ ଖାଲି ଭାତ ଡାଏଲ୍ ଖଟା, ନାଇଁ, ଭାତ ଡାଏଲ୍ ବାଲା ଛୁଆ ଥିଲୁ। ଏଛେନ୍ ବହୁତ ଚେଞ୍ଜ। ଲାଇଟ୍ ଅଫ୍ କର, ଲାଇଟ୍। ଇନେ ସକାଲେ ମର୍ଣ୍ଣିଂ କ୍ଲାସ୍ କରୁଥିଲା, ଇନେ ବହୁଥିଲା। ଇନେ ମାନେ ଆସୁଥିଲା, ଯେତେବେଲେ ଆମେ ପଢୁଥିଲୁ ଇନେ ଆମେ ରହିକିରି, ଇନେ ଆମେ ଆସିକି ବସି ପାରୁଥିଲୁ। ହେନେ ଠିଆ ହେଇକରି ଲୋକ୍ ଗୁଡ଼ାକେ ଦେଖୁଥିଲା। ଗାର୍ଡିଆନ, ହଁ, ହେନେ କା, ଇନେ କା ଠିଆ ହେଇକରି ଆମେ ଗାର୍ଡିଆନ ଦେଖୁଥିଲୁ କି ଆମର୍ ଗାର୍ଡିଆନ ଆଇଛନ୍ କି ନାଇଁ ଆସି ବୋଲି। ଦେଖ, ଏଇଟା ପୁରା ଇନୁକା ଆମେ ପ୍ରେୟାର ଯେତେବେଲେ ହଉଥିଲା, କୁଦି କୁଦି ଯାଉଥିଲୁ, ହେନକା ଆମେ ପ୍ରେୟାର କରୁଥିଲୁ। ଖାସ୍ ମତେ ଇନୁ ଯିବା ଲାଗି ମନ୍ ନି ଲାଗବା। ସତେ। ଏଇଟା ରେଡ୍ କ୍ରସ୍, ଏଇଟା ସ୍କାଉଟ ଆଣ୍ଡ ଗାଇଡ୍ ଛୁଆମାନେ, ଇନେ ଆମେ ବି ସ୍କାଉଟ ଆଣ୍ଡ ଗାଇଡ୍ ଥିଲୁ ଦିନେ। ଏଇଟା ହଉଛି ଆମର ହଷ୍ଟେଲ, ଇନେ ଆମେ ରହୁଥିଲୁ ଭାଇ। ଷ୍ଟେଟ୍ ଲେଭେଲ୍ ଥାର୍ଡ ହେଇଥିଲା। ସେ ସରଗୀ ଫୁଲ ଲାଗି ଯେନ୍ ଶିଖେଇଥିଲେ ଗୀତ୍ ଗାଇକିନା। ଆଉ ମୁଇଁ ଆଉ ଅବିନାଶ ଯାଇଥିଲା ନାଇଁ? ଆଉ ତୋର ସାଙ୍ଗେ ସେ ବିଷ୍ଣୁ କାଁ କହୁଛେ ରେ? ବିଷ୍ଣୁ? ହଁ। ଦିଦି, ସେ ତାକର ସାଙ୍ଗେ, ଦିଦି। ନର୍ସିଂ କରିକିରି ଦିଦି। କାଁ କହୁଛେ ରେ? ବିଷ୍ଣୁ ଦିଦି କେ। ବିଷ୍ଣୁ ଦିଦି କେନ୍ତା ବୋଲୁଛେ ରେ? ବିଷ୍ଣୁ ଦିଦି ସାଙ୍ଗେ ନି ପଢୁଥିଲା? ହଁ, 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 ମ୍ୟାମ୍। ସେ ବର୍ଷା ଠାକୁର ଥିଲେ, ଯେନ୍ ମୋର୍ ସାଙ୍ଗେ ଯେନ୍ ଥିଲେ ଯେ କ୍ୟୁଟ୍। କ୍ୟୁଟ୍ ବିଷ୍ଣୁ, ସେ ସୀମାର ନାନୀ ଝି ତ। ସେ ତମେ ମାନେ ଏନ୍ତା ହିରୋଇନ ହେଇଗଲ ଯେ ମୁଇଁ କେନ୍ତା କରିବି? ଆଉ ମୁଇଁ ତ ଯେନ୍ ଜଗଲା ରହିଗଲି, ଜଗଲି। ଏ, ପଲାବ କି କେନ୍ତା ହୋ? ହଁ ମ୍ୟାମ୍, ପଲାମୁ। କିନ୍ତୁ ଫଟୋଟେ। ହଁ, ମୁଇଁ ଆସୁଛି। ଆପଣଙ୍କର ସାଙ୍ଗେ ମୁଁ ଗୁଟେ ଗୁଟେ। ଛି ରେ, ମତେ ma'am, ma'am, please ma'am. Ma'am, ma'am. ହଁ। ମ୍ୟାଡ଼ାମ ଏନ୍ତା ମୁଟି ହେଇଗଲେ। ହଁ, ମ୍ୟାମ୍, ଫଟୋଟେ ହଉ ମ୍ୟାମ୍। ସେଲଫି ନେବା ମ୍ୟାମ୍। କାଁ ହେବା? ରହ ରେ, ମୋର୍ ଶାଢ଼ୀ ଟିକେ ଠିକ୍ କରେ। ଇଆଡ଼େ ଆସ, ଇ ଦିଦି। ଦିଅ। ଆଉ ତ ଦିଅ। ଆପଣଙ୍କର ମାନେ ଯେତ୍କି ହେଲେ ବି। ବହୁତ ବହୁତ ଧନ୍ୟବାଦ। ବୋଇଲେ ହେ ମନୀଷା ମୁଣ୍ଡାକେ ବର୍ଷାର ବିଷୟରେ ପଚାରୁଥିଲି। ନା ମାନେ ଟିକେ ଭୁଲି ଯାଇସି ନା ବୋ। ବର୍ଷା ତ ଚାରିଟା ଥିଲା, ଚାରିଟା ଥିଲା ବୋଇଲେ। ଚାରିଟା, ହଁ, ଚାରିଟା ଗୀତ ଥିଲୁ ପୁରା। ବର୍ଷା ଫିର୍ ନାୟକ, ନି ମୁଇଁ ନାୟକ। ବର୍ଷା ନାୟକ, ବର୍ଷା ଠାକୁର, ସେ ବର୍ଷା ରାଣୀ, ବର୍ଷା ରାଣୀ ନାୟକ ବି ଥିଲା, ବର୍ଷା ଧୁରୁଆ। ଧୁରୁଆ ବି ଥିଲା ଗୁଟେ। ସେଟା ପୂଜା ମାଝୀ। ପୂଜା ମାଝୀ ଗୁଟେ। ଏନ୍ତା ଗୁଟେ ଟାଇମଟା ଠିକ୍ କରିଦେ ଯେ କମ୍ ସେ କମ୍ ସ୍କୁଲକେ, ତମେ ତୁମର ନିଜର ସ୍କୁଲ, ତମେ କିଏ ମନା କରବା କେଁ? ନାଇଁ, ନାଇଁ। ସେ ଗ୍ରୁପ ନେ ମେସେଜ କରିଦୁ। ତୁମେ ଆସବ ବୋଇଲେ କମ୍ ସେ କମ୍ ସାର୍ ମାନେ ବି ତୁମର ସାଙ୍ଗେ ଭେଟ ପଡ଼ି ପାରବେ। ହେ କି ନାଇଁ କହ? ତୁମେ ନିଜ ନିଜ ସାର୍ ମାନଙ୍କ ଭିତରେ ବି ଭଲ ମାନେ ଭେଟ ପଡ଼ି ପାରବ। ଆଉ ଭୋଜି ଭାତ ଟିକେ କରବ, ଆମକୁ ବି ଡାକବ। ହେ କି ନାଇଁ କହ? ହଁ, ସାର୍। କେତେ ବଢ଼ିଆ ଲାଗ୍ବା କି ନାଇଁ? ହଁ। ତୁମେ ବିଶ୍ୱାସ ନାଇଁ କର, ମୁଇଁ ତମକୁ କହିଥିଲି ଆଗରୁ ବି ଯେ ଆମେ ସାଙ୍ଗମାନେ, ଆମେ କାହିଁ କେତେ ଦିନର ସେ ମ୍ୟାଟ୍ରିକ ଦେଖ, ଏଛେନ୍ ବି ଆମେ ଭେଟ ପଡ଼ସୁଁ, ଏଛେନ୍ ବି ପ୍ରତି ବର୍ଷ ଭୋଜି କରସୁଁ। ଏ, ଇ ଜାଗା କେନ୍ତା ଥିଲା ଟିକେ କହିଦିଅ, କେତେ କଲା, ମାନେ ଏନ୍ତା ଖୁଲା ପାଦେ ଚାଲି ନାଇଁ ହଉଥି। ଆରେ ବାପରେ, ଆରେ ଖାଉଥିଲା। ତ ଆମେ ଭେଟ ଘାଟ ହେଇଗଲୁ, ଆଉ ଏଛେନ୍ ଯିମୁ ଘର୍। ତ ବହୁତ ଖୁସି ଲାଗଲା। ମୁଇଁ ତ, ଆମେ ଏତେ ଏକ୍ସପେକ୍ଟ ନି କରିଥିଲୁ ନା ବୋ, ମାନେ ଏତେ ଏକ୍ସପେକ୍ଟ ନି କରିଥିଲୁ କି ସଭେ ଆମକୁ ଚିହ୍ନବେ ଆଉ ସଭେ ପଚରାବେ। ମୁଇଁ ତ ବହୁତ ଖୁସି। ପଡ଼ିଆ ଆଡ଼େ ଭାଗିଲେ ଲେଖେ ଲାଗୁଛି ସବୁ। ଯେନ୍ ସାର୍ଙ୍କୁ ଭେଟ ମୁଇଁ ହେମି ବୋଲିଥିଲି, ଯେନ୍ଟା କି ମୋର୍ ଫେଭରେଟ୍ ସାର୍, ତାଙ୍କର୍ ସାଙ୍ଗେ ଭେଟ ହେଲି। ଆଉ ସାର୍ ତ ମତେ ଚିହ୍ନଲେ ବି, ମୁଇଁ କହି ନାଇଁ ପାରେ କେତେ ଖୁସି ଲାଗୁଛେ ଯେ। Bye bye. ହ୍ୟାଲୋ କରିଦିଅ ଟିକେ। ହାଏ। ହ୍ୟାଲୋ କର। ଜଲଦି ଜଲଦି କହିଦିଅ କି ଦିଦିର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, କହିଦିଅ। ଭଲସେ ରହବ ହେ ସଭେ। ଓକେ, ଓକେ, ବଚ୍ଚୋ, ବାଏ ବାଏ। ହଁ, ବାଏ। ତ ଗାଇଜ୍, ଏଛିନି ଆମେ ଭେଟଘାଟ ହେଇଗଲୁନ, ଆଉ ଏଛେନ୍ ପଲାମୁ ଘର୍। କେବେ ବାଇ ଚାନ୍ସ ଘରେ ଆଇବ ହେଲେ ଭଲ୍ ଲାଗବା। ତ ମୁଇଁ ନେ ରହିଲି, ଜୁହାର, ଜୟ ମା ସମଲେଇ।